ହ୍ୟାଲୋ, ହାଏ, ସଲାମ, ନମସ୍ତେ ଆର୍ କେନ୍ତା ଅଛ ସମସ୍ତେ? ଆଶା କରୁଛେଁ କି ଆପଣମାନେ ବହୁତଟେ ବଢ଼ିଆଁ ଥିବେ। ତ ଫ୍ରେଣ୍ଡସ୍, ୱେଲକମ୍ କରୁଛେଁ ବୁଧୁ ବ୍ଲଗ୍ ରେସିପି 79 ୟୁଟ୍ୟୁବ୍ ଚ୍ୟାନେଲ୍କେ ଫେର୍ ଥରେ ଗୁଟେ ନୂଆ ଭିଡ଼ିଓକେ। ତ ଫ୍ରେଣ୍ଡସ୍, ଆଜିକା ଆମେ କିଛି ଭେଣ୍ଡିର ରେସିପି ବନାମା। ଆର୍ ଭେଣ୍ଡିର ବି ରେସିପି ଯେନ୍ଟା ବନାମା, ପୁରା ଦେଶୀ ହିସାବେ ବନାମା। ଆର୍ ସବୁ ଭିଡ଼ିଓ ମାନେ ଦେଖ, ମୋରଟା ସବୁ ଦେଶୀ ହିସାବେ ଏକା ବନା ହେସି। ଆର୍ ଲଙ୍ଗ୍ ଭିଡ଼ିଓଟେ ବି ବନେଇ ଦେଇଛେଁ ଆମର୍ କିଚେନ୍ ଗାର୍ଡେନ୍ର। ଦେଖବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଯଦି ଭଲ୍ ଲାଗିଥିବା ତ। ବେଲେ ଫ୍ରେଣ୍ଡସ୍, ଆମେ ବେଶୀ ବଜାରରୁ, ବାହାରରୁ କିଛି ଜିନିଷ୍ ଆମେ ବେଶୀ ଘିନବାର୍ ୟୁଜ୍ ନି କରୁଁ। କେଁଥିର୍ ଲାଗି ବେଲେ ଆମର୍ ବାରି ସବୁ ଜିନିଷ୍ ଏକା ବାହାରସି, ଗୁଟେ ଗୁଟେ ଦୁଇ ଦୁଇଟା ଗଛ୍ ଜଗେଇଛେଁ। ଆର୍ ଫ୍ରେଣ୍ଡସ୍, ସେ ଗଛ୍ ମାନେ ତ ଆମକୁ ଫଲ୍ ଦେସି। ତ ଫଲ୍ ଦେସି ବେଲେ ଆମକୁ ଘିନବାର୍ ନି ପଡ଼େ। ଆମେ ସବୁ ଜିନିଷ୍ ଇନ ରଖିଥିସୁଁ ଆମର୍ ବାରି, ଗୁଟେ ଗୁଟେ ଯୁଡ଼େ, ଯେନ୍ଟା କି ଆମେ ଘରେ ବ୍ୟବହାର୍ କରବାର୍ କେ। ଆର୍ ସବୁ ମୋର୍ ଯେତେ ରେସିପି ଭିଡ଼ିଓ ମାନେ ଆପଣମାନେ ଦେଖବେ, ସବୁ ଦେଶୀ ହିସାବେ ଏକା ବନସି। ଆର୍ ମୁଇଁ ଆପଣମାନଙ୍କୁ ଦେଶୀ ହିସାବେ ଏକା ବନେଇକରି ଦେଖାସି। ତ ଫ୍ରେଣ୍ଡସ୍, ଦେଖ ଆଜିକା ମୋର୍ ଭେଣ୍ଡି ଭଜା ରେସିପି। ତ ଚାଲ ଷ୍ଟାର୍ଟିଂ କର୍ମା ଆମର୍ ଆଜିର୍ ଭିଡ଼ିଓକେ। ତ ଫ୍ରେଣ୍ଡସ୍, ଯଦି ବି ଭିଡ଼ିଓ ଭଲ୍ ଲାଗିଥିବା ତ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆରୁ କେନ୍ତା ଲାଗଲା ଭିଡ଼ିଓ କମେଣ୍ଟ ବକ୍ସରେ ସିଓର ଜନାବେ।